ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମଲପି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆପଣମାନେ କେନ୍ତା ଅଛନ୍ ବତାବି? ଆମେ ସମସ୍ତେ ଇନୁ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ। ତ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେଇଥିଲି ନ ବାବୁ ଆସ୍ଲା ବେଲକେ, ତ ସେତେବେଲେ ଭିଡ଼ିଓ ଟିକେ ବନାସି ବେଲି। ତ ଇଟା ମିକ୍ସ ତରକାରୀ ବନଉଛେଁ। ଯାହା ଯାହା ଥିଲା ପନିପରିବା ନିକା ସବୁ ଟିକେ ମିଶେଇକିରି ସେଥିରେ ବୁଟ୍ ଦାଇଲ୍ ଟିକେ ଦେଇ ଦେଇଛେଁ, ଆଉ ବନଉଛେଁ। ବୁଟ୍ ଦାଇଲ୍ କଥା କି ମୁଗ୍ ଦାଇଲ୍ କଥା ଦେଖଲେ ନିକା, ଦାଇଲ୍ ମାନେ ଦେଖଲେ ମତେ କଥାଟେ ସୁର୍ ହେସି। ତ ଭିଡ଼ିଓକେ ଦେଖୁନ୍, ମୁଇଁ କହେମି ଆଗକେ। ତ ଇଟା ତ ମୋର୍ ଦାଇଲ୍ ବି ହେଇଥିଲା ନ, ମୁଗ୍ ଦାଇଲ୍ ବନେଇଛେଁ। ଆଉ ଏଥିରେ ମୁଇଁ ଲେସୁନ୍ ନାଇଁ ପରଛେଁ, ବାବୁ ନାଇଁ ଖାଏ ଯେ। ଶୁଖା ମିର୍ଚା ଆଉ ସୋରଷୋ ଟିକେ ଭଲ୍ କରି ପରଜିସି। ଆଉ ପରିବାକେ ପହେଲା ମୁଇଁ ତେଲ୍ରେ ଭାଜି ଦେଇଥିଲି, ତାପରେ ମସଲା ଭାଜିଲି ଆଉ ପରିବା ଦେଇ ଦେଇଛେଁ, ଆଉ ଟିକେ ବେର୍ ପାଏନ୍ ଦେଇକିରି ସେଥି ଟିକେ ସିମ୍ କରିକି ଦେମି, ସିଝବା ଭଲ୍ କରି। ଆଉ କଡି ପାତଲଘଣ୍ଟା ଟିକେ ବି କରମି। ଆଉ ବାବୁ ଯେହେତୁ ଫୋନ୍ ନେଇକି ଯାଉଛେ ବେଲେ ନିକା ସକାଲୁ ଆଉ ଭିଡ଼ିଓ ବି ବନେଇ ନାଇଁ ପାରବାର୍ ନ ମୁଇଁ। ତ ଏଇଟା ମୁଇଁ କଡି ପାତଲଘଣ୍ଟା ଟିକେ କରମି, ନୂଆ କଡି ଅଛେ ବେଲେ ନିକା ଭଲ୍ ଲାଗ୍ସି ଖାଇବାର୍ ଲାଗି ଇହାଦେ। ଆଉ ଜୁନ୍ହା ହେଇଗଲେ କିନି ହେତେ ଭଲ୍ ନାଇଁ ଲାଗେ, ଟିକେ ଖଟା ଲାଗ୍ସି ସେତେବେଲେ ଖାଇବ ବେଲେ। ତ ଫିର୍ ବି ଖାଏସୁଁ ମଝି ମଝି ମନ୍ ଲାଗଲେ। ତ ଇହାଦେ ନିକେ ମୁଇଁ କଡିକେ ଭାଜ୍ମି ଆଉ କର୍ମି, ଆଉ ଜହ ନାଇଁ ଭାଜେ, କଡିକେ ଜହ ତେଲ୍ରେ ଭାଜି ଦେଲେ ନିକେ ତାର୍ ବାସ୍ନା ବି ଉଡ଼ି ଯାଏସି। ବେଲେ ଟିକେ ଭାଜିକିରି ନିକେ ପାତଲଘଣ୍ଟା ଦେଇକିରି କଡିକେ ଚୁଟଚୁଟାଲା ବାଗିର୍ କରିଦେଲେ ବଢ଼ିଆ ଲାଗ୍ସି, ବିଲକୁଲ୍ ପାଏନ୍ ନାଇଁ ଦେଇକିରି। ତ ସିମ୍ କରିକିରି ଇଟା ମୁଇଁ ସିଝେଇ ଦଉଛେଁ ଦେଖୁନ୍। ଆଉ ଏଥିରେ ନିକେ ଆମର୍ ଇହାଦେ ଦେଶୀ ଧନିଆ ପତର୍ ଥିଲେ ଆଉ ବଢ଼ିଆ ଲାଗତା। ଧନିଆ ପତର୍ ଟିକେ ଦେଇଦେବ ବେଲେ ନିକେ ତାର୍ ଟେଷ୍ଟ ଆଉ ଟିକେ ବଢ଼ି ଯାଏସି, ବହୁତ ବଢ଼ିଆ ଲାଗ୍ସି। ଆଉ ଖାଲି କଡି ପାତଲଘଣ୍ଟାରେ ହିଁ ଭାତ୍ ଖାଇବାର୍ ଲାଗି ଖାଇଯିବ, ହେତ୍କି ଭଲ୍ ଲାଗ୍ସି। ତ ରନ୍ଧା ବଢ଼ା ସର୍ଲା ପରେ ନିକେ ଆଉ ତାପରେ ଇଟା ମୁଇଁ ମୁଗ୍ ଟିକେ ଥିଲା ତ ସେଟା ବାହାର୍ କରୁଛେଁ। କର୍ମି କର୍ମି ବୋଲୁଥିଲି, କେବେ ନାଇଁ କରିଥି, ଖାଲି ପାଛୁଡ଼ି ଦେଇଥିଲି। ତ ଏଟାକେ ମୁଇଁ କାଣି ଦେମି ଟିକେ, ଆଉ କାଣି ଦେଲେ ତାର୍ ବାସ୍ନା ବି ବଢ଼ିଆ ଲାଗ୍ସି ଆଉ ଜଲ୍ଦି ସିଝସି ବି, ହେନ୍ତି ସିଝୁଛି ବି ନ, ଫିର୍ ବି କାଣି ଦେଲେ ଆଉ ଟିକେ ଭଲ୍ ଲାଗ୍ସି। ତ ମୁଗ୍ ଦାଇଲ୍। ତ ଇନୁ ମୁଇଁ ସବୁଟାକେ ହେମଦସ୍ତାରେ କୁଟିଦେମି। ଆଉ ଏଟାକେ ନେଇକେ ଆମର୍ ବଡ଼୍ ହେଲେ ଆଉ ବଢ଼ିଆ ହେସି, ଆଉ ଢେଙ୍କି ମାନଙ୍କୁ ତ ଆଉ ବି କଲେ ଭଲ୍ ହେସି। ତ ଆଜକାଲି ତ ଆର୍ କିଛି ହେନ୍ତା ନାଇଁନ। ଆଉ ଏଇଟା ନେଇକେ ଆନ୍ଲେ ନେଇକେ ବହୁତ୍ଟେ ଆନି ଆସନ୍ ତ୍ରାପା ବି। ଛୁଆମାନେ ତ ହେତେ ଭଲ୍ ନାଇଁ ପାନ୍, ଖାଲି ରାହାଡ଼ି ଦାଏଲ୍ ଖାଇବାର୍ ଲାଗି ମନ୍ କରସନ୍, ଆଉ ମୁଗ୍ ଦାଏଲ୍ ମଝି ମଝି ଖାଇଲେ ଖାଏସନ୍। ଆଉ ଇହାଦେ ଶୀତ୍ ମାସ୍ ଯେହେତୁ ହେଲାନ ନିକେ, ଇହାଦେ ଫେର୍ ଝୁନଗା, କୁଲୁଥ୍, ଇଟା ମାନେ ନୂଆ ନୂଆ ଦାଏଲ୍ ମାନେ ଆସ୍ବା। ତ ସେଟା ବି ଭଲ୍ ଲାଗ୍ସି, ମଝି ମଝି ରାନ୍ଧ୍ଲେ ନିକେ ଭଲ୍ ଲାଗ୍ସି ହେଟା ମାନେ ବି। ତ ହେଟା ମାନେ ବି ମୁଇଁ କେଜେ 2 କେଜି ଲେଖା ରଖିଥିସି। ଆଉ ଶୀତ୍ ମାସେ ହିଁ ଭଲ୍ ଲାଗ୍ସି ସେଟା। ଆଉ ମଝି ମଝି କେନ୍ ଦିନ କେନ୍ତା ତାମାନେ, ବାକି 12 ମାସି ରାନ୍ଧ୍ଲେ ଭଲ୍ ଲାଗ୍ବା, ନାଇଁହେଲେ ସବୁଦିନ ଭଲ୍ ନାଇଁ ଲାଗି। ଆଉ ସିଜନ୍ ଅନୁସାରେ ଦାଏଲ୍ ମାନେ ଟିକେ ଭଲ୍ ଲାଗ୍ସି। ତ ବହୁତ୍ ବହୁତ୍ଟେ ଘିନି ଆନସନ୍ ବେଲେ ନିକେ ସୋଜ୍ ରହିକିରି ନିକେ ପୋକ୍ ବି ଲାଗିଯାଏସି ଘରେ। ତ ହେନ୍ତେ ଖାଏବାର୍ ଲୋକ୍ ଥିଲେ ନିକେ ହେନ୍ତା ଜିନିଷ୍ ମାନେ ଆନ୍ଲେ ଟିକେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ମୁଇଁ ସବୁଟାକେ କୁଟିଦେମି ସବୁ ହେମଦସ୍ତାରେ, ଆଉ ତାପରେ ପାଛ୍ଡ଼ି ଦେମି ଫେର୍ ଘାଏ। ତ ମୋର୍ ମା କିଛି ନାଇଁ କହେଲା, ଆଉ କହେଲା ଲୋକର୍ ମୁହୁଁ ନିକେ ସେ କହି ଜାନିଥିସି, ଆଉ ଯେ ନାଇଁ କହେଲା ଲୋକ୍ ହଁ, ଶୁନିଦେଲେ କାଣା ଅଛେ ବୋଲିକିରି ଭାବବାର୍ କଥା ଏନ୍ତା ଜାଗାନୁ। ଆଉ ମୂର୍ଖ ସାଙ୍ଗେ ମୂର୍ଖ ହେଇକିରି ଲଢ଼ବାର୍ଟା କି କହେବାର୍ଟା ଭଲ୍ ନୁହେଁସି। ତ ଏଇଟା ଦେଖୁନ୍, ତାର୍ ଆର ଦିନର୍ ଭିଡ଼ିଓ ଥିଲା, ତାର୍ ଦିନକର୍ ଆଗରର୍ ଭିଡ଼ିଓ। ତ ଏଇଟା ଆସିଥିଲୁ ଆମେ ବିକାଶ ହସ୍ପିଟାଲ୍କେ। ତ ମୋର୍ ବଡ଼ମାର୍ ପୁଅର ବ୍ରେନ୍ ହେମରେଜ୍ ହେଇଛି, ତ ସେନ୍କି ଇଟା ଆମେ ଦେଖି ଯାଇଥିଲୁ। ଆଉ ତାହାକେ ଆଇସିୟୁରେ ରଖିଥିଲେ, ତ 8-10 ଦିନ୍ ପରେ ନିକେ ଆଇସିୟୁରେ ଟିକେ ଭଲ୍ ହେଲା କି ବାହାର୍ କଲେ ଯେନ୍ତା କି ଜେନେରାଲ୍ ୱାର୍ଡ଼କେ। ତାପରେ ସୋର୍ ପାଇଲୁ କି ଇଟା ଆମେ ସମସ୍ତେ ଦେଖି ଯାଇଥିଲୁ, ମୋ ଦାଦା, ବୋହୂ, ଆଉ ତାର୍ ବାପା, ମୁଇଁ କରି। ଆଉ ତାର୍ ବାପା ମଝି ମଝି ଆସୁଥିସନ୍ ବି, ତ ଦେଖିକିରି ଇଟା ଗଲୁ। ଆଉ ଏନ୍ତା ଟାଇମ୍ ମାନଙ୍କୁ ନିକେ ଦେଖିକିରି ଗଲେ ନିଜକୁ ବି ଭଲ୍ ଲାଗ୍ସି, ଆଉ ସେମାନେ ବି ଆସିଥିଲେ ବାକିର୍ ତାଙ୍କୁ ବି ଦମ୍ ଲାଗ୍ବା। ଛୁଆମାନେ ବି ଅଛନ୍ ସେନୁ, ଜୁଗିଛନ୍ ତାକର୍ ପୁଅମାନେ। ଆଉ ଇଟା ହଉଛେ ବିକାଶ ହସ୍ପିଟାଲ୍ ବରଗଡ଼ର। ଆଉ ଇନୁ ବି ମୋର୍ ଶାଶୁକେ ବି ରଖିଥିଲୁ, ହେନ୍ତା ବ୍ରେନ୍ ଷ୍ଟ୍ରୋକ୍ ହେଇଯାଇଥିଲା ତାଙ୍କର୍ ବି। ତ ରଖ୍ଲୁ 15-16 ଦିନ୍ଟେ ନ, କାମ୍ କିଛି ନାଇଁ ଦେଲା। ଖର୍ଚ୍ଚାକେ ଖର୍ଚ୍ଚା କରବ ଆଉ ମନୁଷ୍ ନାଇଁ ରହେଲେ ନିକେ ଜହ ଖରାପ୍ ଲାଗ୍ସି। ତ କାଁ କର୍ମା, ଭଗବାନଙ୍କର୍ ଇଚ୍ଛା ସେଟା। ତ ତାପରେ ସେନୁ ଆସ୍ଲା ପରେ ନିକେ ଆଉ ଲିଟିଲ୍କେ ଟ୍ୟୁସନ୍ନୁ ଆନ୍ଲୁ, ଆଉ ଜଣକୁ ଭେଟ୍ବାର୍ ଥିଲା ମୋ ଦାଦା ବେଲେ ନିକେ ମୋର୍ ବୋଉ କହେଲେ କି ଇନୁ ଆମକୁ ଉତରେଇ ଦିଅ ଯେ ଆମେ ଟିକେ ମଲ୍ ମାନେ ଟିକେ ବୁଲ୍ମୁ ଦେଖମୁ ବୋଲିକିରି। ସେନେ ଦେଖିଥିନ। ତ ଏଇଟା ଆମେ ସବୁ ଭିତରକେ ଯାଇକରି ଟିକେ ଟିକେ ଦେଖୁଛୁଁ। ଆଉ ମୁଇଁ ଥରେ ଆସିଥିଲି, ଆଉ ଏଇଟା ଟ୍ରେଣ୍ଡ ଅଛି ପାଖେ ଆଉ ଗୁଟେ ଦୁଇ ତିନିଟା ଅଛେ, ମୁଇଁ ଇହାଦେ ସୁର୍ କରି ନାଇଁ ପାରବାର୍ ନାଁ ମାନେ। ତ ଟିକେ ଟିକେ ଦେଖଲୁଁ, ବୁଲଲୁଁ, ରେଟ୍ ମାନେ କେନ୍ତା କେନ୍ତା ଅଛେ ବୋଲିକି ଦେଖୁଥିଲୁଁ। ତ ଏଥିରେ ନିକେ ବହୁତ ରେଟ୍ ଅଛେ, ଗୁଟେ ଗୁଟେ ଡ୍ରେସ୍ ନିକେ 2000, 3000 ଲେଖା, ଜହ ପଛେ ପାଏବ, କମ୍ ନାଇଁ, ଏନ୍ତା ପାଇକିରି ବହୁତ ରେଟ୍ ଏ। ଆଉ ଇନୁ ଡ୍ରେସ୍ ମେଟେରିଆଲ୍ ଅଛେ, ଆଉ ଛୁଆମାନଙ୍କରଟା ଅଛେ, ଆଉ ପିଲାମାନଙ୍କର ପ୍ୟାଣ୍ଟ ସାର୍ଟ ଅଛେ, ଆଉ ହେତ୍କି ଏ, ଆଉ ପର୍ସ ମାନେ ଅଛେ, ଇୟରିଙ୍ଗସ୍ ଅଛେ। ତ ସବୁ ଟିକେ ଟିକେ ବୁଲାବୁଲି କରିକି ଦେଖଲୁଁ ଇନୁ। ମୁଇଁ ଭିଡ଼ିଓରେ ଇନୁ ଇହାଦେ ମ୍ୟୁଜିକ୍ ଦେଇଦେମି, ଆପଣମାନେ ଦେଖୁନ୍। ତିନ୍ ଚାର୍ଟା ମଲ୍ ଗଲୁଁ, ଷ୍ଟାଇଲ୍ ବଜାର ଗଲୁଁ, କୋଲକାତା ବଜାର, ଏନ୍ତା ସବୁ ଜାଗା ଟିକେ ଟିକେ ଦୁଇ ତିନିଟା ମଲ୍କେ ବୁଲଲୁଁ ଆଉ ଆସ୍ଲୁଁ ସେଦିନ। ତ ଇନୁ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖୁନ୍। ଆଉ ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ ବେଲେ ଲାଇକ୍ ଟେ କରିଦେବେ, କେହି ବି ନୂଆ ଅଛନ୍ ବେଲେ ମୋର୍ ଭିଡ଼ିଓରେ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ରହେଲି, ନମସ୍କାର।